Hello guys, welcome to ମୋର ନୂଆ ବ୍ଲଗ୍ ଗୁଟେ। ତ ଆଜ୍ ଗୁଟେ ଅଲଗା କହେଲି ନା। ହଁ। ତ ଆଜ୍ ହେନ୍ତା ବ୍ଲଗ୍ ବନାବାର କିଛି ରିଜନ୍ ନିସେ। ତ ଆଜ୍ ବେଶୀ ବୋର୍ ଲାଗୁଥିଲା ଘରେ ବୋଇଲେ ଟିକେ ଯଉଁ ବୁଲି ଆଏମା ବୋଇଲି ଯେ କାଁ କରବ, ପାଏନ୍ ବହୁତ ବର୍ଷୁଛେ, ଦେଖିପାର ମୁଇଁ ଛତା ବି ନାଇଁ ଧରିଛେଁ। ତ ଦେଖେଇଦେମି ଚାଲ ଆଗକେ ତମକୁ, କେନ୍ତା ପୁରା ଡୁଲି ମାନେ ପୁରା ପେକ୍ ହେଇଯାଇଛେ ପାଏନ୍। ତ ଏକଲା ଅଛେଁ ଗାଇସ୍, ଦେଖିପାରୁଥିବ। ସେ ଦୁଇପଟ ଥିସନ୍ ଦେଖିଥିବ, ସେ କମେଡିରେ ବାହାରସନ୍ ଯେ ଦୁଇପଟ, ସେ ଛୁଆ ଛୁଆଟା। ତ ଏମାନେ ଯାଇଛନ୍ ଝୁରି ମାରି, ଆଜ୍ କାମ ଯିମା ଚାଲ୍ ବୋଲି ଯେ ମୁଇଁ ନି ଯାଏନ, ତୁମେ ଯାଅ ବୋଲି। ଝୁରି ନି ଚଢ଼ବା ତ ଝୁରି ମାରି ଯାଇଛନ୍। ଏମାନଙ୍କର ବି ଅଜବ ବାଲିଅ। ତ ଦେଖିପାରୁଥିବ ପଛକେ ଦେଖିଦିଅ, ପୁରା ପାଏନ୍ ପେକ୍ ହେଇଯାଇଛେ, ଦେଖିପାରୁଥିବ ପଛକେ। ଦେଖ ଏଇଟା ପୁରା ଡୁଲି ମାନେ ପେକ୍ ପେକ୍ ହେଇଯାଇଛେ। ତମର ଆଡ଼େ ପାଏନ୍ ବର୍ଷୁଛେ କି ନି, ଟିକେ କହବ ତ। ତ କାଏଲ୍ ତ ହେନ୍ତା ବର୍ଷିଲା 11 ବଜେ ଯାକ, ଆଜକା ଏଇଟା ତ ଛାଡ଼ବା ନି ଦେଲେ, 11:13 ହେଲାନ। ତ ଛାଡ଼ବା ନି ଦେଲେ ପାଏନ୍ ପୁରା ବହୁତ ବର୍ଷୁଛେ। ଦେଖ କେନ୍ତା ପାଏନ୍ ହେଇଛେ ଯେ। ପୁରା ରେକର୍ଡ ପାଏନ୍ ବର୍ଷିଛେ, ବର୍ଷୁଛେ ତେଲ୍ ଝଙ୍କେର୍ ଧରିଛେ। ତ ଦେଖିପାରବ ସବୁଆଡ଼େ ପୁରା ଆମର୍ ଘର୍ ତ ଅଧା ହେଇଯାଇଥିଲା। ତ ଦେଖିଦେମି ଚାଲ ଆଗକେ। ଆଉ ଯଦି ମୋର୍ ଚ୍ୟାନେଲ୍କେ ଯଦି ନୂଆ ଆସିଛ ବୋଲେ ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରବ, ଆଉ ଯଦି ଯିଏ ନି କରିବେ ଟିକେ କରବ, 1K ଟିକେ ଜଲ୍ଦି କରିନେବ। ଆଉ ଦେଖ କେନ୍ତା ପୁରା ପାଏନ୍ ବର୍ଷୁଛେ ପୁରା ବହୁତ। ସିଆଡ଼କେ କାଣା ଯିବ, ପୁରା କାଦୁଅ ହେଇଯିବ ବୋଲେ। ତଥାପି ଯୋଉ ତମକୁ ଦେଖେଇଦେମି ସବୁଆଡ଼େ। ସବୁ ଡୁଲି ଦିନ ଦେଖ କେନ୍ତା ପାଏନ୍ ପେକ୍ ହେଇଛେ ଯେ। ବନ୍ଧ ମେତାର ଦିଶୁଛେ ପୁରା। ତ ଦେଖିପାରୁଥିବ ଏଇଟା ଦେଖ, ପାଏନ୍ କେନ୍ତା ହେଇଛେ, ପୁରା ବନ୍ଧ ମେତାର ଦିଶୁଛେ ଦେଖ, ନୂଆ ଧାରି ଯିବା ଏନ୍ତା ଦିଶୁଛେ ପୁରା। ଇଆଡ଼କେ ଦେଖ, ଏଇଟା ସବୁ ଡୁଲି ଏ, ସବୁ ଡୁଲି ବାହାଲ ପେକ୍ ହେଇଛେ, ଡୁଲି ମାଲ ବାହାଲ ପେକ୍। ଆଉ ଗୁଟେ କଥା, ଆଜକା କିଏ କିଏ ଗାଧିଛ କି ନି ଗାଧି ଟିକେ କହବ। ଆମେ ବି ଜାନମା ଟିକେ। ଆ ଦେଖ ର ଗୁଟେ ଜିନିଷ୍ ଦେଖିଛ, ସେ ବନ୍ଧ ତମକୁ ଦେଖିଥିଲି, ସେ ବନ୍ଧ ଦେଖ କେନ୍ତା ପାଏନ୍ ଦେଖ ଅଧା ହେଇଯାଇଛେ। କାଏଲ୍ ପୁରା ଟିକେ ନି ଥେ ପାଏନ୍, ପୁରା ଟିକେ ଟିକେ ବି ନି ଥେ, ଆଜ୍ ଦେଖ କେତେ ହେଇଯାଇଛେ। ବୋଲେ କେତେ ପାଏନ୍ ବର୍ଷିଥିବା ଭାବି ଦେଖ ତୁମେ। ବେଙ୍ଗ ମାନେ କୁଏଁ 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 ବୋଲୁଛନ୍। ଦେଖେଇ ଦେଉଛେ ଆଉ ଗୁଟେ ଜିନିଷ୍ ଦେଖ। ଇ ଜାଗାରେ ପୁରା ପାଏନ୍ ଟିକେ ନି ଯାଉଥି, ଆଜ୍ କେନ୍ତା ଯାଉଛେ ଦେଖ। ଇ ଜାଗାରେ ପୁରା ବହୁତ ପାଏନ୍ ଯାଏସି, ପୁରା ଯାଏସି ପାଏନ୍ ନ। ଦେଖ, ଆସ୍ତେ ଆସ୍ତେ ଛାତି ଛାପକିମି, ଛାପୁଛେଁ। ତ ଦେଖିପାରବ, ଦେଖ କେନ୍ତା ପୁରା ପାଏନ୍ ହେଇଛେ ଯେ। ତୁମର ଆଡ଼େ ଏନ୍ତା ହେଇଛେ କି ନି ଟିକେ କହବ ତ। ଇ ଉପରେ ପାଏନ୍ ଯାଏସି ଇଟା, ଏ ଯେନ୍ ମୁଇଁ ଠିଆ ହେଇଛେ ଇ ଜାଗାରେ, ଇ ଉପରେ ଇଟା ପାଏନ୍ ଯାଏସି। ଇହାଦେ ତଲେ ଯାଉଛେ, ହେତେ ବି ପାଏନ୍ ନି ହେବାର୍ ତେ ତ। ଯେତେବେଲେ ପୁରା ପାଏନ୍ ଆମର୍ ନୂଆଖାଇ ସରସି, ସେ ଧାନ୍ ଧୁନି ଥିସି ବେଲେ ପୁରା ଉପରେ ପାଏନ୍ ଯାଏସି, ହେନ୍ତା ପାଏନ୍ ବର୍ଷିସି। ଆଉ ଦେଖିପାରବ ପୁରା ଏରିଆ ପୁରା ସବୁ ପନରା ଦିଶୁଛି ଯେତେ ଅଛି ଏରିଆ। ମୋର୍ ମୋବାଇଲ୍ ବି ଚାର୍ଜ ନାଇନ ଗାଇସ୍, ତ ମୁଇଁ ଖାଲି ଦେଖାବାର୍ ଲାଗି ଖାସ୍ ଇଟା ଟିକେ ଯଉଁ ବୋଇଲି। ଟିକେ କଷ୍ଟରେ ଚାର୍ଜ ଟିକେ ବସାଲି, ଗାଡ଼ିରେ ବସିଛେଁ ଫିର୍। ଗାଡ଼ି ଚାର୍ଜ କେତେ ଯିବା କିଏ ଜାନିଛି। ଯେହେଁ ଦେଖ ସବୁ ଧୋବେ, ସବୁଆଡ଼େ ପାଏନ୍। ଦେଖିପାରବ ସବୁ ଛତା ଛତି ଧରିକରି ଆନା ଜାନା ଚାଲିଛେ ଆଜକା। ଆଗକେ ଯଉଁ ତୁମକୁ ଆଉ ଟିକେ ଦେଖିଦେମା ହେଲେ ସବୁ କିଛି। ଇ ଜାଗାରେ ପୁରା ବହୁତ ପାଏନ୍ ହେସି, ପୁରା ଇ ଜାଗା ପାଏନ୍ ହେସି, ପୁରା ଇ ପେକ୍। ସେ ବଲଦ୍ ଯେନ୍ ଅଛେ, ପୁରା ହେ ଉପର୍ ଯାଏସି, ଗଛ୍ ବୁନ୍ ତଲ୍ ଯାକ ପୁରା ପାଏନ୍ ଯାଏସି। ତ କେତେ ପାଏନ୍ ହଉଥିବା ଇନ ଭାବି ଦେଖ। ସବୁ ଉପଜିଲା ପାଏନ୍ ନି ସେ, ସବୁ ବର୍ଷିଲା ପାଏନ୍ ହେସି। ତ ଦେଖ, ଏଇ ଜାଗାକେ ବି ଦେଖ, ଏଇଟା। ଏ କେନ୍ସି ଜୋର୍ ନି ସେ ଗାଇସ୍, ସୋ ଜିରା ଧରସା ଗୁଟେ ଏଇ ବାଟେ ଏଇଟା ଯାଏସି ପାଏନ୍। ତ ଆଜ୍ ବନେ ଟିକେ ଯାଉଛେ ଦେଖ। ତ ଦେଖିପାରୁଥିବ, ଏଇ ଜାଗା ଦେଖ କେନ୍ତା ପାଏନ୍ ହଉଛି ଯେ। ତ ଏଇ ଜାଗାରେ ଯଦି କିନି DSLR ରେ ଫଟୋ ନେଇଛ ବୋଲେ ପୁରା ଜବରଦସ୍ତ ଦିଶବା, ଏନ୍ତା ନଜାରା ଅଛି ପୁରା। ମୋବାଇଲରେ ହେତେ କି ଜାନେ କ୍ଲିୟର ଦିଶି ପାରୁଥିବା କି ନି ଯେ, ଲେକିନ୍ ପୁରା ମସ୍ତ ଅଛି ଜାଗା। ଭ୍ୟୁ ପୁରା କଡ଼ା ଦିଶୁଛି। ମେଘ ବି ଇଆଡ଼େ ଟିକେ ଘିଡ଼ି ଘିଡ଼ି ହଉଛେ ବୋଲେ ଆମେ ଟିକେ ଆଗକେ ବଢ଼ି ବସୁ। ପେନ୍ ବି ବହୁତ ବର୍ଷୁଛେ, କାଁ କରବ, ମେଘ ଘିଡ଼ି ଘିଡ଼ି ହଉଛେ, ଡର ଲାଗି ଯାଏସି। ଶୀତ ଟିକେ ଟିକେ ଲାଗୁଛେ, ଥଣ୍ଡା ପବନ ଟିକେ ମାରୁଛେ ବୋଲେ ଶୀତ ଲାଗୁଛେ। ନା, ଅଲଗା ଦିନ ମୋବାଇଲ ଭିଜିଯିବା ପେନି। ତ ଆମେ ଯାଉଁ। ତ ଦେଖଲ ଗାଇସ୍, କେନ୍ତା ପେନ୍ ବର୍ଷିଛେ ଆମର୍ ଗାଁରେ ଯେ, କେନ୍ତା ସବୁଆଡ଼େ ପୁରା ପେନ୍ ଧୋ ଭିଜିଛେ। ଯେ ଯେ ଧାନ୍ ବୁନିଥିଲେ ସବୁ ତ ହେବା କି ନି କେଜାନି, ଉହଲେଇ ବି ଦେଇଥିବା। ପେନ୍ ପେକ୍ ଲେଖା ଅଛି, କାଣା ହେଲେ ହେବା। ସୋ ଗାଇସ୍, ଭିଡିଓଟା ହେତେ ଥିଲା, ତୁମକୁ ଖାଲି ଦେଖାବା ଟିକେ ନେଇଥିଲି, ଜହ ବି ଭିଡିଓ ନେଇଥିବା 2-3 ମିନିଟ୍ ରହିଥିବା। ତ ଯଦି ନୂଆ ଆସିଛ ବୋଲେ ଟିକେ ସବସ୍କ୍ରାଇବ୍ କରିଦେବ, ଆରୁ ବେଲ୍ ଆଇକନ୍ ଟିକେ ଦବେଇ ଦେବ, ଆରୁ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବ। ମୁଇଁ ବି ପଲେଇ ଆଇଲିନ ଘର୍ ଗାଇସ୍, ଦେଖିପାରୁଥିବ ଏଇଟା। ତ ମିଲମା ଗୁଟେ ନୂଆ ଭିଡିଓ ଆନିକରି, तब तक के लिए ବାଏ, ଜୟ ମା ସମଲେଇ।